ଜୁହାର, ଜୟ ମା ସମଲେଇ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସେମ୍ ନେଚର୍‌କେ ତୁମକୁ ମାନକୁ ସ୍ୱାଗତ କରୁଛେଁ। ଆମେ ଏଇଟା ବଡ଼ ଆପଖୋଲ ବାହାରିଛୁଁ। ଆପଣମାନେ ଦେଖିପାରୁଥିବେ ଯେ ରାସ୍ତା କେନ୍ତା ଘନ ଜଙ୍ଗଲ ବାଗିର ହେଇଛେ, ବାଟେ ଘାଟେ ଟିକେ ରାସ୍ତା ଦିଶୁଛେ, ସାପ୍ ଗପ୍ ବି ବାହାରି ପାରନ୍ କେନୁ। ଏଇଟା ବାହାରିଛୁଁ, ଅଧା ବାଟ ତକ୍ ହେଇଛୁଁ ଏଇଟା। ଇନୁ ସେ ବଡ଼ ଆପଖୋଲ 4 କିଲୋମିଟର ଅଛେ। ପଛାଡ଼େ ଯୁଡ଼େ ଦାଦା ମାନେ ଅଛନ୍ ଯେ ସେଟା ଅଥା ହେଇଗଲେନ। ଦେଖମା ଆସୁନ୍ ଆମର୍ ଜଙ୍ଗଲର ନଜାରା କେନ୍ତା ହେଇଛେ ଯେ। ଦେଖୁନ୍ ଆଜ୍ଞା, ଆମେ ପହଞ୍ଚି ଯାଇଛୁ ଏଇଟା ଦୁରୁସ୍ ଦେଖିପାରୁଥିବେ ଆପଣ, ନଲିଆ ଗୁଟେ ପଡଲା ଏଇଟା। ବହୁତ ଅଥା ବିତା ପରେ ଏତ୍କି ଦୂର ପହଞ୍ଚି ପାରିଛୁ। ଏଇଟା ଅଧା କିଲୋମିଟର ଚାଲଲା ପରେ ଏନ୍ତା ନଲିଆଟେ ପଡୁଛେ, ଯେନ୍ଟା କି ବର୍ତ୍ତମାନ ଏନୁ ପେନ୍ ନାଇଁ ହେବାର୍, ସୁଖା ଅଛେ। ଆଗକେ ଗଲେ ଦେଖମା ପେନ୍ ଅଛେ କି ନାଇନ। ବାକି ଚାଲି ଚାଲି ବହୁତ ଅଥା ଲାଗଲାନ। ଆଗକେ ଯିମା ଚାଲୁନ୍, କାଣା ଚିଜ୍ ଦେଖିପାରବେ। ଘନ ଜଙ୍ଗଲକେ ଢୁକି ଯାଇଛୁ ଏଇଟା, କେତେବେଲେ କେନ୍ତା ବାଘ ଭାଲୁ ବି ବାହାରି ପାରନ୍ ଇନୁ, ସାପ୍ କଟିଆ ବି ବାହାରିକିରି ଚାବି ଦେଇ ପାରନ୍। My friend, something, something ଗିରିଶ। ଏଇଟା ଚାଲି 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 ଯାଉଛୁ, ବନେ ଗୋଡ଼ ହାତ ଦୁଖାଲାନ। ଦରଜ ହେଲାନ। ଏଇଟା ଦେଖିପାରୁଥିବେ ଆପଣମାନେ, ଆଉ ପହଞ୍ଚିଗନୁ। ଏଇଟା ପୁରା ଜଙ୍ଗଲର ମଝି ଅଛୁ ଇହାଦିନି। ଆପଖୋଲ ଇହାଦିନି 3 କିଲୋମିଟର ପଡ଼ବା ଆମକୁ ଇନୁ। ଏଇଟା ଗୁଟେ ଦେଖେଇ ଦଉଛେଁ, ଗୁଟେ ବହୁତ ସୁନ୍ଦର ମକରାଟେ ଦେଖବାର୍ ଲାଗି ମିଲଲା। ଦିଶୁଛେ କି ନାଇଁ ଆପଣମାନଙ୍କୁ, ଦେଖୁନ୍। ଆପଣମାନଙ୍କୁ ଦିଶୁଛେ କି ନାଇଁ କହି ନା ପାରେ, ବାକି ବହୁତ ସୁନ୍ଦର ଦେଖାଯାଉଛେ ଇନୁ ମକରାଟା। ଆଉ ଟିକେ ଜୁମ୍ କରିଦଉଛେଁ ଆପଣଙ୍କୁ ଦିଶବା ବୋଲି। ବହୁତ ସୁନ୍ଦର ଦେଖାଯାଉଛେ ମକରାଟା, ଝୁଲୁଛେ ତାର ବତରେ ସିଏ। ଚାଲୁନ୍, ମୁଇଁ ଦେଖେଇ ଦଉଛେ ଫେରି। ବଢ଼ିଆ ସୁନ୍ଦର ପାହାଡ଼ ବି ବହୁତ ସୁନ୍ଦର ଦେଖାଯାଉଛେ। ଅଥା ହେଇଗଲେନ ପିଲାମାନେ, କାଁ କର୍ମା? ଚାଲି ଚାଲି। ଆପଣମାନେ ଦେଖିପାରୁଥିବେ ଏଇଟା, ଆମେ ଇହାଦିନି ଆପଖୋଲର ପୁରା ଡେଞ୍ଜର ଜାଗାକେ ପଲେଇ ଆଇଛୁ, ଯେନ୍ଟା କି ଆମକୁ ଇହାଦିନି ନଲିଆ ନଲିଆ ଡେଗି ଡେଗି ଯିବାର୍ ଲାଗି ପଡ଼ବା ଆପଖୋଲକେ। ବଡ଼ ଆପଖୋଲ ନିକେ ଆମକୁ ବହୁତ ନଲିଆ ଡେଗି ଡେଗି ଯିବାର୍ ଲାଗି ପଡ଼ବା। ଆପଣ ଦେଖିପାରୁଥିବେ, ଏନ୍ତା ପାହାଡ଼ ପାହାଡ଼ ରାସ୍ତାନୁ ଯିବାର୍ ଲାଗି ପଡ଼ବା ଆମକେ। ଦେଖିପାରୁଛନ୍ ପାଏନ୍ କେନ୍ତା ଆସୁଛେ ଯେ ଇଟା। ଆମେ ବି ଧୀରେ ଧୀରେ ଏଇଟା ଆଗକେ ବଢୁଛୁଁ ପ୍ରକୃତି ସାଙ୍ଗେ, ପ୍ରକୃତିକେ ଦେଖେଇକିରି। କେନ୍ତା କେନ୍ତା ରାସ୍ତା ଅଛି ଏଇଟା ଆପଣମାନେ ପୁରା ଭଲସେ ଦେଖିପାରୁଥିବେ। ପାହାଡ଼ଟା, ପଥରଟା ଏନ୍ତା ଡେଗିକିରି ଯିବାର୍ ଲାଗି ପଡ଼ବା ଏଇଟା। ଏଇଟା ଏନ୍ତା ରାସ୍ତାରେ ଆମକୁ ପାର ହେବାର୍ ଲାଗି ପଡ଼ବା। ମହା ଡେଞ୍ଜର ରାସ୍ତା ଅଛେ। ଚାଲୁନ୍ ଆସୁନ୍, ପହଞ୍ଚିକରି ମୁଇଁ ଫେରି ଦେଖଉଛେଁ ଆଗକେ। କେନ୍ତା ଜାଗା ଦେଖୁନ୍। ହଁ, ଭାଇ କେନ୍ତା ଚାଲୁଛନ୍। ଜମ୍ପ କରବେ ପରେ। କରି ତ ନେଲେ। ନାଇଁ, ଇଆଡ଼େ ପଲାବା, ହେଲା। କେନ୍ତା ଜାଗା ଦେଖୁନ୍, ମହା ମୁସ୍କିଲ ହେଇଯାଏ ଚାଲବାରଟା। ବାକି ଯିମା, ଆଇଛୁଁ ଯେହେତୁ, ନାଇଁ ଦାଦା? ଦେଖିପାରୁଛନ୍ କେତେ ସୁନ୍ଦର ଭାବେ ପାଏନ୍ଟା ବହୁଛେ ଯେ। ଏନ୍ତା ରାସ୍ତା ଥି ଆମକୁ ଡେକି ଡେକି ଯିବାର୍ ଲାଗି ପଡୁଛେ। କେନ୍ତା ଜାଗା ଦେଖୁଛନ୍। ବାଟୁ ଯାଇ ନ ବନେ, ବାକି ଇଆଡ଼ୁ ଯିମା ଆଉ। ଆଉ ଭାଇ ତ ଦୌଡ଼ି ଯାଉଛନ୍। ହ୍ୟାଲୋ। ଦେଖିପାରୁଛନ୍ ଆପଣ, କେନ୍ତା ଡେଞ୍ଜର ରାସ୍ତାରେ ଆମେ ଯାଉଛୁଁ। ଆପଣମାନେ ବି ଯେବେ ଆଏବେ ଏଇ ଜାଗାକେ, ଟିକେ ଦେଖିକିରି ଆସବେ, ସତର୍କ ହିସାବେ ଆସବେ। ଆମେ ପାଖାପାଖି ପହଞ୍ଚି ଗଲୁନ ବଡ଼ ଆପଖୋଲ ନିକେ ଏଇଟା। ଆଉ ଟିକେ ପରେ ପହଞ୍ଚି ଯିମୁ। ଦେଖିପାରୁଛନ୍ ଗଛଟେ କେନ୍ତା ବାଟେ ଭାଙ୍ଗିକିରି ପଡ଼ିଛେ। ଏଟା ବୋଧେ ବହୁତ ବର୍ଷା ହେବା ଧୁକା ପାଏନ୍ କାରଣରୁ ଭାଙ୍ଗି ଯାଇଛେ ବୋଧେ। ବହୁତ ବଡ଼ ଗଛଟେ, ଆପଣଙ୍କୁ ଦେଖେଇ ଦଉଛେ ମୁଇଁ। ଗଛକେ ଛିଙ୍ଗଲିକିରି ଯିବାର୍ ଲାଗି ପଡ଼ବା, ରାସ୍ତା ନାଇନ କାଏଁ ଯେ କି ଆଗକେ ଆଉ। ଛିଙ୍ଗଲିକିରି ପଲେଇ ହେଲା ଗଛକେ। ଏଟା ଦେଖୁନ୍, ଏଠିକି ପାହାଡ଼ଟେ ଦେଖବାର୍ ଲାଗି ପଡ଼ବା ଇହାଦିନି। ରାସ୍ତା ନାଇନ କାହିଁ ଆଗକେ। ପାହାଡ଼ ଟେକିକିରି ଯିବାର୍ ଲାଗି ପଡ଼ବା। ଦେଖିପାରୁଥିବେ ଆପଣ, ମକରା ଜାଲ ଯାହାକି ଯେତେ ହେଇଯାଇଛେ। ନୁ ବହୁତ ବଡ଼ ମକରାଟେ ଇଟା ଲଟକିଛେ। ବହୁତ ଭୟଙ୍କର ମକରା ଦେଖା ଯାଉଛି, ଜଙ୍ଗଲି ମକରା ଇଟା। ଏନ୍ତାଟା ବହୁତ କମ୍ ଦେଖବାର୍ ଲାଗି ବେଶୀ। ଆମର ଜାଗା ମାନେ ଏଠି ଜଙ୍ଗଲ ଭିତରକେ ଦେଖବାର୍ ଲାଗି ମିଲୁଛେ। କେତେ ସୁନ୍ଦର ଜାଗା, କେନ୍ତା ପାହାଡ଼ ତଲୁ ତଲୁ ପାଏନ୍ ଆଉଛେ। ହାଡ଼େ ଚଢ଼ମା। ଏଟା ଆସିଗଲାନ ପାସ୍କେ। ଚାଲ।